ମୁଇଁ ଭାବୁଛେଁ ସ୍ମିତ ଦା ନାଇଲେ ଆଲୋକ ଦା ଲଗେ ଯିବାର୍ ପ୍ଲାନ୍ ବନଉଛେଁ। ଅଧିକାଂଶ ଲୋକ୍ କମେଣ୍ଟ କରୁଛନ୍ କି ସ୍ମିତ ଦା ଲଗେ ଯୋ। ଇଟା ପେନ୍ ମାଛଲା କେନ୍ତା ମଛଲି ମାନେ ପଡ଼ିଛେ ଆମର୍ ଡୁଲିରେ। ଆଲୋକ ଦା ଆଉ ସ୍ମିତ ଦା ଲଗେ ବି ଯିମା, ସବୁ ହାର୍ଡ ହେବା, ବ୍ଲଗ୍ସଟା ବି ଆସବା, ଚିନ୍ତା ନାଇଁ। Hey friends, welcome back to my new vlogs. ଆଉ କେନ୍ତା ଅଛ ସବୁ? ଭଲ୍ ଏକା ଥିବ, ପୁରା ତଗଡ଼ା ଥିବ। ଆମେ ବି ଟିକେ ଜବରଦସ୍ତ ଅଛୁ। ସୋ ଆଜି ଟିକେ ପେନ୍ ମାରୁଛେ ସକାଲୁ, ତ ଟିକେ ଅଜବ ହିଁ ଅଛେ ବେଲେ ସିନ୍ଟା, ମାନେ ଟିକେ ଥଣ୍ଡା ଥଣ୍ଡା ଲାଗୁଛେ, ପବନ ବି ଟିକେ ସୁଲସୁଲିଆ ପବନ ଆସୁଛେ। ଆଉ ଟିକେ ଭାବଲି ବ୍ଲଗ୍ସ ଫ୍ଲଗ୍ସ କିଛି ନି ନା, ଭାବଲି ଆରେ ଏଟା ଟିକେ ବ୍ଲଗ୍ସ ଗୁଟେ ସୁଟ୍ କରିଦଉଛୁ ଆମେ। ଯେ କ୍ୟାମେରା ଧରିଛେ ତାକେ ଦେଖି ପାରୁଥିବେ ଯେ କି ମୋଷ୍ଟ ହ୍ୟାଣ୍ଡସମ୍ ଅଫ୍ କଳାହାଣ୍ଡି। ସୋ ମୁଇଁ ଆଗେ ଦେଖଉଛେ ଆମର୍ ଗାଁର ଦୃଶ୍ୟ କେନ୍ତା ଅଛେ, ପାଣି ମାରିଛେ, କେନ୍ତା କେନ୍ତା ହେଇଛେ, ସବୁ ଦେଖଉଛେ ହେଲା। ସୋ ଚାଲ। ଚାଲ ଦେଖାମା ତମକେ ଏବେ। ଏବେ ପୁରା ବନ୍ଧ ମାନେ ପୁରା ଭର୍ତ୍ତି ହେଇଯାଇଛେ। ଏନ୍ତା ପେନ୍ ମାରିছে ତ ବୟା ହେଇଯିବ, ଦେଖ। ଦେଖ ମଞ୍ଜା, ଠିକ୍ କିଛି ହଉ। କିଛି ହଉ। ମାନେ ଆମକୁ କାଇଁ ଲାଗେ ପକଡ଼ି ବନାସି କେ, କିଛି ଗୋଟେ ବନାବି। ଦେଖି ପାରୁଥିବେ, ଏନ୍ତା ପେନ୍ ଦେଖି ପାରୁଥିବେ, କେନ୍ତା ପେନ୍ ମାରିছে, ଦେଖ, ଦେଖ। ଦେଖି ପାରୁଥିବ ପୁରା ଖାଲ। ଏ ମାମୁ, ସୁଟ୍ କଥା କଥା। ଇଦେ। ଇଦେ ବାବା ମାରା ଦିନ। କାଁ କରବ? ଇଟା ଆମର ଛତାକେ ଭଙ୍ଗି ଦେଲା, ଦେଖି ପାରୁଥିବ ତମ ମାନେ। ଦେଖ। ଏବେ କାଁ ଏବେ ଟିକେ ଘରେ ହୁରା ଟିକେ ଶୁନବାକେ ପଡ଼ବା, ଆରେ କାଣା କରବୁ ଏବେ? ଭିଉ ଦେଖି ପାରୁଥିବ, ପୁରା ସୁଲସୁଲିଆ ପବନ ଆସୁଛେ ଆଉ ପୁରା ବଢ଼ିଆ ଲାଗୁଛେ ଏକଦମ। ମୁଇଁ ଭାବୁଥିଲି ଟିକେ ପାଏନ୍ ଫାଏନ୍ ମାରିଛେ, ଟିକେ ମୌସମ ବଢ଼ିଆ ଅଛେ, ଟିକେ ବ୍ଲଗ୍ସ ଫ୍ଲଗ୍ସ ଗୁଟେ ଆସଲେ ଆଉ ଟିକେ ବଢ଼ିଆ ଲାଗତା ବୋଲିକରି। ପୁରା ସୁଲସୁଲିଆ ପବନ ଟିକେ ଟିକେ ଆସୁଛେ, ପୁରା ବଢ଼ିଆ ଲାଗୁଛେ ପୁରା ମୌସମଟା। ଦେଖି ପାରୁଥିବ ଟିକେ ଟିକେ। ସନ୍ଧ୍ୟା ହେଇଗଲା ନା, ଟାଇମ୍ କେତେଟା ହେଇଛେ? ଏ, ଟାଇମ୍ କେତେ ହେଇଛେ, ଟାଇମ୍? ହେଁ? 5:11 ହେଇଛେ। ମାନେ ଟିକେ ପେନ୍ ମାରିଦେଲା ତ ଟିକେ ବେଡ୍ ଲାଇଟ୍ ଦିଶୁଛେ ଆଉ ଟିକେ ଟିକେ। ତ ଦେଖି ତ ପାରୁଥିବ ବେଲେ ମୌସମ ବି ପୁରା ବଢ଼ିଆ ଅଛେ, ଟିକେ ବଢ଼ିଆ ଲାଗୁଛେ ଟିକେ ପାଗ୍। ଆଉ କାଣା ହେଲେ କହିବ, ପୁରା ବୋର୍ ଲାଗୁଛେ ଗାଁରେ କାଛେ। ମୁଇଁ କେନ୍ ଜି ନାଇଁ ପାରବାର୍, ସ୍ମିତ ଲଗେ ନାଇଁ ହେଲେ କି ଆଲୋକ ବାଲା ଲଗେ ବି ନାଇଁ ଯାଇ ପାରବାର୍। ବେଲେ କାଁ କି ଟିକେ ଟାଇମ୍ ଲାଗ୍ବା ହୋ ଯିବା ଲାଗି, ଟିକେ ଟାଇମ୍ ଲାଗ୍ବା। ଆଉ ବେଲେ ଏଣ୍ଟ୍ରି ଭଲେ ଲେଟ୍ ହୋଗି ଲେକିନ୍ ଗ୍ରେଟ୍ ହୋଗି, ସେଥିର୍ ଲାଗି ଟିକେ ଚାଲିଛେ, ବେଲେ ସେ ଦୌଡ଼ଟା ଚାଲିଛେ। ଏବେ ଟିକେ ବ୍ଲଗ୍ ମାନେ ଟିକେ ଭାବଲି ଟିକେ ବ୍ଲଗ୍ ଫ୍ଲଗ୍ ଟିକେ ଯୁଡ଼ି ଦେମୁ, ଆମର୍ ପବ୍ଲିକ୍ ଟିକେ କହୁଛନ୍ ବ୍ଲଗ୍ ଫ୍ଲଗ୍ ଟିକେ ଆସୁ ବୋଇଲେ। ସୋ ଦେଖୁଛ ତ ଟିକେ ଆଜି ଗାଁର ମଜା ଟିକେ, ବେଲେ ପାଏନ୍ ଫାଏନ୍ ମାରି ଟିକେ ମୌସମ ପୁରା ବହୁତ ବଢ଼ିଆ ଅଛେ, ଦେଖି ପାରୁଥିବ ପୁରା ଟିକେ ଅଲଗା ହିଁ, ଟିକେ ପବନ ଫବନ ଆସିଲେ ଟିକେ ବଢ଼ିଆ ବି ଲାଗୁଛେ ପୁରା। ଆଉ କାଣା ତା ମୁଇଁ ଦେଖଉଛେଁ, ଗାଁ ଆମର୍ କୋଣାରେ ଯେ କାଣା କାଣା ସୁଟ୍ ମାନେ କରୁଛେଁ, କିଛି ନାଇଁ, ମୁଇଁ ଦେଖଉଛେଁ ହେଲା ଆପଣମାନକେ। କାଣା ଜୋକ୍ ଫୋକ୍ ହେବା, କିଛି କିଛି ହେଲା ବେଲେ ମୁଇଁ ଦେଖଉଛେଁ। ଏବେ ଟିକେ ଆମେ ଗେମ୍ ଫେମ୍ ଖେଲମା ତ ଟିକେ ଲାଇଟ୍ ଫାଇଟ୍ ହେଇଯିବା, ମୁଇଁ କିଛି ସୁଟ୍ ନାଇଁ କରିପାରେ। ସୋ ମୁଇଁ କାଲି ବ୍ଲଗ୍ସକେ ହେଲା ଚାଲୁ ଏକା ରହେବା ବ୍ଲଗ୍ସ, କାଲି ମୁଇଁ ଦେଖଉଛେଁ ଆପଣମାନକେ। हाय गाइस, तो हम मछली पकड़ने जा रहे हैं। मछली देखे दे। गाइस, तो हम मछली पकड़ रहे हैं। तो हम मछली दिखाते हैं अब। ଦେଖଉଛେଁ ମୁଇଁ, ରୁହ, ବ୍ୟାକ୍ କ୍ୟାମେରାରେ ମୁଇଁ ଦେଖଉଛେଁ ମଛଲି। ପାରୁଥିବ ଯେନ୍ ମୁଇଁ ତମକେ ନାଇଁ କହୁଥିଲି କେଁ ଆଜି ପେନ୍ ମାରିଛେ, ଇଟା ପେନ୍ ମାଛଲା କେନ୍ତା ମଛଲି ମାନେ ପଡ଼ିଛେ ଆମର୍ ଡୁଲିରେ। ଦେଖି ପାରୁଥିବ, ମୁଇଁ ଆଜି ତମକେ ଯେନ୍ ନାଇଁ କହୁଥିଲି ପେନ୍ ମାରଲା, ଇଟା ଆମର୍ ନଟିଆ ମନର୍ ଡୁଲିରେ ବି ପଡ଼ିଛେ, ନଟିଆ ମନର୍ ଡୁଲିରେ, ନଟିଆ ଏନ୍ତା କରିଦେ। ହଁ, କହିଦେ କାଣା, କେନ୍ତା କରି ଧରଲୁ ଯେ କୋ? କେନ୍ତା କରି ଧରଲୁ ଯେ କୋ? ଆରେ ବାହାରେ ବି କରୁଛନ୍। ପେନ୍ ବି ମାରୁଛେ ଦେଖୁଛ। ମଠିଆ, ମଠିଆ କିଛି। ଆମର୍ ସେ ଡବାରେ ଦେଖୁନ୍, କେନ୍ତା ଡବାରେ ଦେଇଛନ୍ ଯେ, ଆମର୍ ସେ ୱାଟର ପ୍ଲାଣ୍ଟ। ହଁ। ଦେଖି ପାରୁଥିବ ବହୁତ ଗୁରା ସବୁ ଆମର୍ ମମି ରାନ୍ଧବା ଲାଗି ତିଆର କରୁଛନ୍ ଇଟା। लहसुन छोल रही है। ଦେଖିଛ, କାଏ କେନ୍ କରବା ସାଙ୍ଗେ? ଲେସୁନ୍ ଛୋଲୁଛନ୍। ଯେ କେନ୍ତା କରି ଧରଲୁ ଯେ କୋ ରିଉମଣି? ହାବର ମାରୁଛେ, ଦେଖି ପାରୁଥିବ ଏଇଟାକେ। ଦେଖ, ଏଇ ରୁମରେ ବି ରଖାଯାଇଛେ। ଦେଖ, ପୁରା ବହୁତ ସାରା ହୋ ମଛଲି। କେନ୍ତା କରି ଧରଲ କା ଇତକି କା? ହେ ଲଗେ ଆରେ ଇତକି ପଡ଼ିଛେ, ହେ ଲଗେ ଇତକି ଅଛେ। ଏ ବାଟେ ଆଉ ଚାଲିଛେ କାମ, ଦେଖଉଛେ ମୁଇଁ ଥବ। ଦେଖି ପାରୁଥିବ, ମଛଲି ସବୁ ଚାଲିଛେ। ଦେଖିପାରୁଥିବ ବହୁତ ଗୁଡ଼ା ପୁରା କେମ୍ ଅଛନ୍ ଯେ ଆମର୍ ମାଛ୍ ଧରିଛନ୍ ଆଜି ଆମର୍ ଘରେ। ବେଲେ କହିଥିଲି ନା ମୁଇଁ ତମକେ, ପେନ୍ ମାରିଛେ ବୋଲି। ସୋ ସେଥିର୍ ଲାଗି ବହୁତ ସାରା ମଛଲି ଧରିଛନ୍ ଆମର୍ ଘରେ। ସୋ ମୁଇଁ ଦେଖଉଛେଁ, ସୋ ଚାଲିଛେ ବେଲେ ବହୁତ, ବହୁତ, ବହୁତ ଗୁଡ଼ା ବୋଲେ ପାନି ମାରିଛେ ସେଥିର୍। हाय गाइस, तो हम मछली लाए हैं। माछ गा, मछली नहीं, हाँ। मछली लाए हैं, अब दिखा रहे हैं। दिखा रहे हैं। କେନ୍ତା ଧରଲ ତ ମାଛ୍, କେନ୍ତା ଧରଲ କୁହ, ମାଛ୍ କେନ୍ତା ଧରଲ କୁହ? ବର୍ଷା ହେଲା ଯେ ଧରଲୁ। ତା ଜାଲ ଦେଲୁ। ମୁଇଁ ବେଲେ ବାହାର ଆଡ଼େ ଥିଲି, ସେ ମୁଇଁ ନାଇଁ ଯାଇପାରେ, ଆମର୍ ଛୋଟା ରେ ଦେଇ ମାନେ ଯାଇଥିଲେ, ତ ମାଛ୍ ଧରି ଜବର ଆନିଛନ୍, ଦେଖି ପାରୁଥିବ, ଇଲେ ଶୁଖେଇ ଦେଇଛନ୍, ଆର୍ ରନ୍ଧା ବଢ଼ା ଚାଲିଛେ କେତେଟା। ବାହାରେ ବି ଟିକେ ଦେଖେଇଥିଲି, ବ୍ୟାକ୍ କ୍ୟାମେରା ମୁଇଁ ପରେ ଦେଖାଲି, ଦେଖି ପାରୁଥିବ। କେନ୍ତା ଧରଲ କାକୁ? ମାଖଡ଼ି କଟ ବାଲ୍ କାଟିଛି, ଦେଖି ପାରୁଥିବ। भाड़ में जाए दुनिया। बोल गीत गुड़ा चला रे बाबू ने। बोल, हिंदुस्तान जिंदाबाद बोल। हिंदुस्तान जिंदाबाद बोल। हिंदुस्तान जिंदाबाद। बोल, पाकिस्तान मुर्दाबाद। बोल, पाकिस्तान जिंदाबाद। ପେନ୍ ଟୋଟାଲି ନି ଛାଡ଼ବାର୍ ହୋ, ଦେଖି ପାରୁଥିବ ପେନ୍। ପେନ୍ ତ ମାରୁଛେ ନ ବୁଆ। ଗୀତ ଗୁଡ଼ା ଚଲା ରେ ବାବୁ। ଦେଖି ପାରୁଥିବ। भाड़ में जाए दुनिया, भाड़ में जाए। ତ ହେ ଫ୍ରେଣ୍ଡସ୍, ମୁଇଁ କାଁ ଭାବୁଛେଁ କି ଦେଖ, ଆଲୋକ ଦା ଆଉ ସ୍ମିତ ଦା ଲଗେ ଯିବାଟା ମୁଇଁ ଯିବି, ଭାବୁଛେଁ ମୁଇଁ ଯିବି। ହେଲା, ଇନଷ୍ଟାରେ ବି ଡାଲିଥିଲି, ଆପଣମାନେ ବି କହୁଛ ସ୍ମିତ ଦା ଲଗେ, ଅଧିକାଂଶ ଲୋକ ଟୁର୍ ଦେଲେ, ମାନେ ମୁଇଁ ଭାବୁଛେଁ ସ୍ମିତ ଦା ନାଇଁ ଆଲୋକ ଦା ଲଗେ ଯିବାରେ ପ୍ଲାନ୍ କରୁଛେଁ। ଅଧିକାଂଶ ଲୋକ କମେଣ୍ଟ କରୁଛନ୍ କି ସ୍ମିତ ଦା ଲଗେ ଯୋ, ସୋ ସ୍ମିତ ଦା ଲଗେ କଣ୍ଟାକ୍ଟ କରି ଚାହିଁଛେ, ସ୍ମିତ ଦା ଲଗେ ଯିମା, ହେଲା। ତ ଆମର୍ ପ୍ରୋବ୍ଲେମ୍ ଅଛେ, ମୋର୍ ସାଙ୍ଗମାନେ ବି ଟିକେ ତାକର୍ କାମ୍ ହମ୍ ଟିକେ ଚାଲିଛେ, ତ ମିଶି କରି ଏକା ଯିମା ଭାବୁଛୁ, ପୁରା ଗ୍ୟାଙ୍ଗ ହେଇକରି ଯିମା, ମିଲମା ସ୍ମିତ ଦାକେ ଭାବୁଛେଁ। ତ ମୁଇଁ ଟିକେ ଭାବୁଛେଁ ବ୍ଲଗ୍ସଟା ଟିକେ ହାର୍ଡ ଆନମା ପୁରା, ସ୍ମିତ ଦା ଲାଗି ଯିବାଟା ତ ଟିକେ ହାର୍ଡ ଏକା ଆସବା। ତ ଭାବିଲି ଆଜି ଟିକେ ମୌସମଟା ବି ଭଲ୍ ଥିଲା, ମାଛ୍ ଫାଛ୍ ଧରଲେ ଘରେ, ତ ଟିକେ ଆପଣମାନକେ ତ ଦେଖାଲି ମୁଇଁ କେନ୍ତା ମାଛ୍ ଧରଲେ କାଣା। ଏବେ ତ ଆଲୋକ ଦା ଆଉ ସ୍ମିତ ଦା ଲଗେ ବି ଯିମା, ସବୁ ହାର୍ଡ ହେବା, ବ୍ଲଗ୍ସଟା ବି ଆସବା, ଚିନ୍ତା ନାଇଁ କର ହେଲା, ମୁଇଁ ଅଛେଁ ମାନେ ବ୍ଲଗ୍ସଟା ପୁରା ଜରୁରୀ ଆସବା ହେଲା। ତ ହେ ଫ୍ରେଣ୍ଡସ୍, ବ୍ଲଗ୍ସ ଯଦି ଆପଣଙ୍କୁ ଭଲ୍ ଲାଗିଛେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ଟୋଟାଲି ନାଇଁ ଭୁଲବେ। କାଏଁ ଯେ କି ଏନ୍ତା ଏନ୍ତା ବ୍ଲଗ୍ସ, ଏନ୍ତା ଏନ୍ତା ଜିତେନ୍, ଏନ୍ତା ଏନ୍ତା ପୁରା କାଁ ବସନ୍ ଯେ ମୁଇଁ ଏନ୍ତା ପ୍ୟାର ଦଉଥିବି ଆପଣମାନକେ। ସୋ ଦୁଆ ମେଁ ୟାଦ ରଖନା। ଜୟ ହିନ୍ଦ।